ଦେଖିପାରୁଥିବ କେନ୍ତା ଗାଡ଼ି ମାନେ ଅଛି। ତ ଦେଖୁଛ, ଇଟା ଆମର୍ ଦୁଆଝରି ସ୍କୁଲର ଏକ୍ଜାମ ଚାଲିଛେ 10 କ୍ଲାସର। ତ ନକଲ ଦେବା ଲାଗି କେନ୍ ପ୍ରକାର ଭିଡ଼ ଭଡ଼କା ଅଛେ, ଖାଲି ଦେଖିଦିଅ। ତ ଜୁହାର, ଜୟ ମା ସମଲେଇ। ଆପଣ ମାନେ ଦେଖୁଥିବେ, ଆମର୍ ବାବୁ ଆର୍ ମୁଇଁ ଯାଉଛୁଁ ଗାଧି ବନ୍ଧକେ। ତ ଦେଖୁଛ କେନ୍ ପ୍ରକାର ରାସ୍ତା କାମ ଚାଲିଛେ, ଆର୍ ଆମ୍ବୋଲ ଖାଲି ଦେଖିଦିଅ। ଏତ୍କି ସୁନ୍ଦର କିନା ଆମ୍ବୋଲ ଆସିଛେ, ତ ଗଛ ଭାଙ୍ଗି ଯିବା ଆମ୍ ଯଦି ହେତ୍କି ହେଲା ବେଲେ। ସାଙ୍ଗକୁ ଦେଖୁଛ, ମାନେ ଯେତେ ମେଟ୍ରିକ ପିଲାମାନେ ଅଛନ୍, ସବୁ ଏକ୍ଜାମ ଦେବା ଲାଗି ଯାଉଛନ୍। ମେଟ୍ରିକ ଏକ୍ଜାମ ଚାଲଲାନ, ତ ଦେଖୁଛ ସବୁ ବାଇକ୍ ଧରି ଧରି ଯାଉଛନ୍। ତ ଦେଖ, ସେନରୁ ଫିର୍ ପଲେଇ ଆସୁ ଆମେ ଦୁଆଝର। ଦେଖୁଛ ତ ପୁରା ମାନେ ଏନ୍ତି ପ୍ରକାର ବାଇକ୍ ମାନେ ଅଛେ, ମାନେ ମୁସ୍କିଲ ହେ, ମାନେ ବାଇକ୍ ମାନେ ଯେନ୍ଟା ମାନେ ସୋରୁମ୍ ଦି ଏତ୍କି ନି ଥିଲା। ମାନେ ମେଟ୍ରିକ ଏକ୍ଜାମ ଚାଲୁଛେ, ତ ନକଲ ଦେବା ଲାଗି ବି ପୁରା ମାନେ ଲୋକ୍ ମାନେ ଯେତ୍କି ଭିଡ଼ ଅଛନ୍, ମୁସ୍କିଲ ହେ। ଏତ୍କି ଏନେ ଭାବଲ କେଁ ନି, ଦେଖିଦିଅ ତ ବାଡ଼ା ତରା ତରା କେନ୍ ପ୍ରକାର ଭିଡ଼ ଅଛନ୍ ଯେ ଖାଲି ଦେଖ। ନକଲ ଦେବା ଲାଗି। बोल, कल सुबह पनवेल निकलना। ଦେଖୁଛ ତ ଅଧା ଲୋକ୍ ପିଲାମାନେ ବାଡ଼ାକେ ଚଢ଼ିଛନ୍, ଇନ ଅଧା ନକଲ ଧରି ଧରି କୁଦୁଛନ୍। ତ ଦେଖି ପାରୁଥିବ ପୁରା କେନ୍ ପ୍ରକାର ମାନେ ନକଲ ଦେବା ଲାଗି ମାନେ ରେଡି ଅଛନ୍। ତାପରେ ସିଆଡ଼ୁ ମୁଇଁ ଗୁପଚୁପ୍ ଠେଲା ଧରିକରି ବାହାରି ପଡ଼୍ସି। ତ ଦେଖି ପାରୁଥିବ ଦୁଇ ଜଣ ଡିସାଇଡ୍ କରୁଛନ୍ କି କିଣମା କି ନି କିଣମା ବୋଲି। ସେନୁ ଫିର୍ ମୁଇଁ ପଲେଇ ଆସି ଆମର୍ ବରଗଡ଼ ଛକ୍। ତ ବରଗଡ଼ ଛକ୍ ନ ଦେଖି ପାରୁଥିବ ଆମର୍ ମାମୁଁ ଆସୁଛନ୍ ଗୁପଚୁପ୍ ଖାଇବା ଲାଗି। ସେ ଦୁଇ ଜଣ ବି ଆସୁଛନ୍ ଯାଉଛନ୍, ଆସୁଛନ୍ ଯାଉଛନ୍। ତ ସିଆଡ଼ୁ ଦେଖ, କୁକୁର ତିନ୍ ପଟ ବି କଥା ହଉଛନ୍ ଗୁପଚୁପ୍ ଖାଏମା କି ନି ବୋଲି। ତ ସେନୁ ଫିର୍ ମୁଇଁ ପଲେଇ ଆସି ଆମର୍ ଛକ୍କେ। ତ ଆମର୍ ମାମୁଁ ଗୋଟେ ହାଏ କରିଦଉଛନ୍, ଦେଖିଦିଅ। ତାପରେ ସିଆଡ଼ୁ ଦେଖି ପାରୁଥିବ କେନ୍ ପ୍ରକାର ଗାଡ଼ି ମାନେ ଅଛି, ମାନେ ଦେଖି ପାରୁଥିବ, ମାନେ ସବୁ ଡାଲା ହେଲା ନା, ତ ସେନ ପାଣି ଡାଲିକିନା ଭାଇବ୍ରେସନ୍ ନ ତଲକେ ଦବା ହଉଛେ, ମାନେ ପ୍ରେସର ହେଲେ ତଲକେ ଯିବା ବୋଲି। ତ ଆପଣ ମାନକେ ଯଦି ଭିଡ଼ିଓ ଭଲ୍ ଲାଗ୍ସି ବେଲେ ପ୍ଲିଜ୍ ୟାର ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରିଦେବ। ଯଦି ଇନଷ୍ଟାଗ୍ରାମ ରେ ଦେଖୁଛ ବେଲେ ଫଲୋ କରିଦେବ ୟାର। ତ ଭିଡ଼ିଓ ଆଜି ଲାଗି ଏତ୍କି ହେ, मिलते हैं नेक्स्ट वीडियो के साथ। ତ ଦେଖି ପାରୁଥିବ କେନ୍ ପ୍ରକାର ଭାଇବ୍ରେଟର ହେଇକରି ତଲକେ ଯାଉଛେ। ତ मिलते हैं नेक्स्ट वीडियो के साथ।